ହ୍ୟାଲୋ, ହାଏ ସାଙ୍ଗମାନେ, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତି ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ଆଉ ବହୁତ ଦିନ ହେଲା ଭିଡ଼ିଓ ନାଇଁ ପକେଇଥାଇ ତାଲି, ଆଉ ଆଜି ପକଉଛେଁ। ଆଉ ଟିକେ ରାକ୍ଷୀ ପୂର୍ଣ୍ଣି 2-3 ଦିନ ଛୁଟି ଥିଲା, ତ ବୁଲି ଯାଇଥିଲୁ ଭୁବନେଶ୍ୱର ଆଡ଼େ। ଆଉ ଯେନ୍ ଯେନ୍ ଆଡ଼େ ବି ବୁଲିଛୁ, ଆପଣମାନଙ୍କୁ ଦେଖୁନ୍, ଭିଡ଼ିଓରେ ମୁଇଁ ଭିଡ଼ିଓ କରିକିରି ପକେଇଛେଁ। ଆଉ ଦେଖୁନ୍, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍। ଆଉ ପ୍ଲିଜ୍ ଯେନ୍ମାନେ ନୂଆ ଅଛନ୍, ଟିକେ ସବସ୍କ୍ରାଇବ୍ କରୁନ୍। ମତେ ଟିକେ ଆପଣମାନେ ଆଉ ଟିକେ ଟିକେ ଇଏ ଦଉନ୍ ଯେ ମୁଇଁ ଯେନ୍ତି ଆଉ ଟିକେ ଟିକେ ଭଲ୍ କରମି। ଆଉ ଦେଖୁନ୍ ଆଗକେ କେନ୍ତା କାଣା କରିଛେଁ ମୁଇଁ। ଦେଖ ସାଙ୍ଗମାନେ, ଇଟା ଆମେ ଯାଇଥିଲୁ ଗୁଟେ ଘର୍, ଭୁଜି ଦଉଥିଲେ, ମାନେ ଆମର୍ ପ୍ରତିଷ୍ଠା ସରି ଯାଇଥିଲା, ଖାଲି ଭୁଜି ଦେଇକିରି ଗ୍ୟାଦରିଂ କରିଥିଲେ ଗୁଟେ ଖୁସିରେ। ଆଉ ଇଟା ଡୁପ୍ଲେକ୍ସ ବୋଲଛନ୍ ତାଙ୍କର୍, ଇନ ବି ଘର୍ ଅଛେ, ସେନ ଇଟା ଭୁବନେଶ୍ୱରରେ ଘିନିକିରି ଇଟା ଏନ୍ତା ଭୁଜି ଭାତ ଦଉଥିଲେ। ତାଙ୍କର୍ ଘର୍ ଇଟା ମତେ ଦେଖଉଥିଲେ, ମୁଇଁ ବି ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ। ଇଟା ଦେଖୁନ୍ ଆମର୍ ନାନୀ। ଆଉ ଦେଖୁନ୍, ଇଟା ତାଙ୍କର୍ ଚାରି ଫାଲର୍ ସିନ୍ ଟିକେ, ଏନ୍ତା ହିଁ ସବୁ ହେଇଛେ, ସେମ୍ କଲର୍, ସେମ୍ ଘର୍ ହେଇଛେ ସବୁ। ଆଉ ଦେଖୁନ୍, ଇଟା କିଟ୍ କଲେଜ ପାଖେ ଏକା। ଇଟା ଶିଖର ଚଣ୍ଡୀରେ ଇଟା ଫଟୋ ଉଠଉଥିଲୁ। ଇଟା ଆମର୍ ନନା, ସେ ନାନୀକେ ଦେଖାଲୁ, ତାଙ୍କର ହଜବେଣ୍ଡ ଇଟା। ଆଉ ଦେଖୁନ୍, ସବୁ ଭାଙ୍ଗି ଭୁଙ୍ଗା ଦେଇଛନ୍, ଇଟା ନୂଆ ହେଇକିରି ବନଉଛନ୍। କେତେ ମାକଡ଼, ଖାଲି ଛୁଆ ଛୁଆ ମାକଡ଼ ମାନେ, ସବୁଆଡ଼େ ମାକଡ଼। ଦେଖୁନ୍, ଏନ୍ତା ତାର୍ ଇଟା ଭୁଜି ଭୁଜା କରବାର୍ ଲାଗି ବଢ଼ିଆ ହେଇଛେ, ପିକନିକ୍ ସ୍ପଟ୍ଟେ ବଢ଼ିଆ ଲାଗ୍ସି ସେଟା। ଏଟା ତାର୍ ଗେଟ୍ଟା। ଆସ୍ଲା ବେଲେ ଆମର୍ ନିନି ପଛ ଆଡ଼ୁ କରିଛେ ଭିଡ଼ିଓ। ଆଉ ଦେଖୁନ୍, ଏନ୍ତା ତ ସବୁ ହେଇଛେ। ଶିଖର ଚଣ୍ଡୀ ଆସୁନ୍ କେତେବେଲେ, ବଢ଼ିଆ ଲାଗ୍ସି। ଦେବୀ ପୀଠଟେ, ବଢ଼ିଆ ଜାଗା, ପିକନିକ୍ ସ୍ପଟ୍, ଭଲ୍ ଲାଗୁଛେ। ଦେଖୁନ୍, ଏଟା ସିଆଡ଼ୁ ଆସ୍ଲା ବେଲେ ଗୁଟେ ଟ୍ରାଫିକ୍ ପଡ଼୍ସି, ତାର୍ ପାଖେ ଗୁଟେ ଏଟା ଲେଖା ହେଇଥିଲା ଯେ ମତେ ଭଲ୍ ଲାଗଲା, ଓଡ଼ିଆ ବର୍ଣ୍ଣମାଳା। ମାନେ ଯେନ୍ ଆମର୍ ବର୍ଣ୍ଣବୋଧ ବହି ଆମେ ଛୁଆ ବେଲେ ପଢୁଥିଲୁ ନା, ଏଟା ରାସ୍ତା କଡ଼ରେ ମାନେ ସବୁ ଆର୍ଟ ହେଇଥିଲା, ମାନେ ଟିକେ ଟିକେ କରିଦେଇଛେଁ ଭିଡ଼ିଓ, ଏନ୍ତା ଏକା ହେଇଛେ। ଦେଖୁନ୍, ଆଉ ଏଟା ଆମର୍ ସେ ନନା ବସିଛନ୍ ସାମ୍ନାରେ, ମାନେ ଏନି କହୁଛେ ଟିକେ ଦେଖ, ଦେଖ, ମୁହଁ ଦେଖ। ଆଉ ଏଟା ଆମେ ସବୁ ବସିଛୁଁ, ଏଟା ସେ ନାନୀ, ଏଟା ଭଞ୍ଜା। ତାଙ୍କ ଘରକେ ପହଞ୍ଚି ଗଲୁ। ଗୋଟେ ସୁନ୍ଦର ଲାଗଲା, ବିଲେଇଟେ ବସିଛେ, ଶୁଇଥିଲା, ତାହାକେ ଟିକେ ଉଠେଇ ଦେଇଥିଲି। ଏଇଟା ଯାଇଥିଲୁ ତାଙ୍କର, ଆମର୍ ଭଞ୍ଜା ଗୋଟେ ଇଏ କରିକି ଦେଇଛନ୍ ସେନ, ଘାଟିକିଆ ଫୁଡ୍ କୋର୍ଟ, ସେନ ଖାଇଲୁ। କାଣା କାଣା ଖାଇଲୁ? ମୋମୋ। ଦେଖୁନ୍, ଏଟା ମସଲା ମୋମୋସ୍। ଆଉ ଆମର୍ ନିନି କହେଲା, ମୁଇଁ ପିଜା ଖାଇମି, ପିଜା ଖାଇମି ବୋଲି କହେଲା ଯେ ଆମର୍ ଭଞ୍ଜା ସେ ପିଜା ଆନିଦେଲେ। ଆଉ ଦେଖୁନ୍, ଏଟା ଆସ୍ନୁ, ଆସ୍ଲା ବେଲେ ଏଟା ସମ୍ ଆଡ଼ୁ ଆସ୍ନୁ। ତାପରେ ଦେଖ ତ, ଆର ଦିନର୍ ଭିଡ଼ିଓ ଟିକେ ଦେଖେଇ ଦେଇଛେଁ। ଆମର୍ ନାନୀ ରାଗ ହଉଥିଲେ ନାଇଁ ଦେଖାବୁ ବୋଲି, କେନ୍ତା ପିଠା କରା ହଉଛେ। ଆଉ ଏଇଟା ଯାଇଥିଲୁ, ତାର୍ ଆର ଦିନର୍ ଭିଡ଼ିଓ ଏଇଟା। ଯାଇଥିଲୁ ଆମର୍ ବସ୍ ଷ୍ଟାଣ୍ଡକେ। ଦେଖୁନ୍, ବରମୁଣ୍ଡା ବସ୍ ଷ୍ଟାଣ୍ଡ, ତାର୍ ପାଖେ ଏକା ଆମର୍ ନାନୀ ଘର ଘର୍, ମାନେ ଚାଲିକିରି ଗୁଟେ 100 ମିଟର ଭିତରେ ହେବା ବୋଧେ। ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ, ବଢ଼ିଆ ଲାଗୁଛେ। ଭିତରକେ ଯିବେ ବେଲେ ସତେ ଗୁଟେ କେନ୍ ଅଲଗା ଜାଗା ଗୁଟେକେ, ଅଲଗା କଣ୍ଟ୍ରିକେ ଆଇଲା ଲେଖେନ୍ ଲାଗୁଛେ। ବଢ଼ିଆ ସୁନ୍ଦର ଲାଗୁଛେ ସବୁ। ଏଇଟା ଟିକେ ଟିକେ ଭିଡ଼ିଓ ଆନିଥିଲି ତାର୍ ଲାଗି ବି। ଖେଲବାର୍ ଲାଗି ଦେଖୁନ୍, ଛୋଟ ଛୁଆମାନେ, ମାନେ ଯଦି ବସ୍ ଫସ୍କେ ଟାକିଥିବେ, ତାହେଲେ ଛୁଆମାନଙ୍କୁ ଖେଲବାର୍ ଲାଗି ବି ଏନ୍ତା ସବୁ ଅଛେ। ଆମର୍ ନିନି ବି ଖେଲିଛେ। ଦେଖୁନ୍, ସେ ଭିତରେ ବି ଆର୍ଟ ହେଇଛେ ଏନ୍ତି ବଢ଼ିଆ। ଦେଖୁନ୍, ଏଟା ଫଟୋ ଫଟୋ ଉଠଉଥିଲୁ। ଦେଖୁନ୍, ଏଟା ଆଧାର କେନ୍ଦ୍ର, ମାନେ ଯେନ୍ କହୁଥିଲେ 5 ଟଙ୍କିଆ ଆଧାର ମିଲ୍ସି ସେ ଭିତରେ। ଏଟା ସବୁ ୱେଟ୍ କରିଥିଲେ। ଔଷଧାଳୟ, ମେଡିସିନ ପତ୍ର ବି ତାର ଭିତରେ ମିଲୁଛି। ଆପଣ ଯାହା ଖୋଜବେ ସେ ସବୁ ପାଇବେ ତାର ଭିତରେ। ବଢ଼ିଆ ଭଲ୍ ଇଏରେ ବନେଇଛନ୍ ବାକି। ଦେଖୁନ୍, ଏଟା ତଲ୍ ଉପର୍ ମାନେ ଦୁଇ ଲୋକ୍ ସବୁ ଆଉଛନ୍, ଯାଉଛନ୍, ବସ୍‌କେ କିଏ ଜୁଗିଛନ୍। ଏଟା ବସ୍‌ରେ ମାନେ ଯାର୍ ଯାର୍ ବସ୍ ମାନେ। ଦେଖୁନ୍, ବସବାର୍ ଲାଗି ବି ସବୁ ସୁବିଧା ବି ଅଛି। ଆଉ ଯାର୍ ବସ୍ ଆସୁଛେ, ସେମାନେ ସିଆଡ଼ୁ ଆନାଉନ୍ସ ହଉଛେ, ଏଟା ଏଇ ଗାଁ ଯିବା, କିଏ କେନ୍ ଗାଁ ଯିବେ, ସବୁ ଆନାଉନ୍ସ କରିଦଉଛନ୍। ବଢ଼ିଆ ସୁବିଧା, ମାନେ ନାଇଁ ଜାନଲା ଲୋକ୍ ବି ସବୁ ଜାନି ବି ପାରବା। ଇଟା ଦେଖୁନ୍, ଆମେ ମୋ ବସ୍‌କେ ୱେଟ୍ କରିଥିଲୁ, ମୋ ବସ୍ ଆସଲା, ଆମେ ଇନ ବସିକିରି ଗଲୁ ଇସ୍କନ୍। ଦେଖୁନ୍, ଇଟା ଇସ୍କନ୍। ସେଦିନ ରାକ୍ଷୀ ପୂର୍ଣ୍ଣି ଥିଲା, ବଢ଼ିଆ ଝୁଲଣ ଯାତ୍ରା ପ୍ରଦର୍ଶନ, ମହାପ୍ରଭୁଙ୍କୁ ବସେଇକିରି ଖେଲଉଥିଲେ ଦୁଲିରେ। ଦେଖୁନ୍, ଇଟା ଇସ୍କନ୍। ଦେଖୁନ୍ ତାର୍ ବାହାରୁ ଆଉ ବଢ଼ିଆ ହେଇଛେ। ଏଟା ଆମେ ବୋଧେ ଇସ୍କନ୍, ହଁ, ବୁଲି ଗଲୁ ବୋଧେ ଏଇଟା ଭିତରକେ। ଆପଣଙ୍କୁ ଆଉ ଟିକେ ଆଗରୁ କହିଦେଇଛେ। ଦେଖୁନ୍, ଏନ୍ତେ ହେଇକିରି ଏଟା ରାସ୍ତା ଯେନ୍ ମୋ ବସ୍‌ରୁ ଉତରିଲୁ, ଆଉ ଏଇଟା ଭିତରକେ ଯାଉଛୁ। ଦେଖୁନ୍, ରାସ୍ତାରଟା ବି ଟିକେ ଦେଇ ଦେଇଛେ। ବସ୍ ଷ୍ଟାଣ୍ଡରେ ଉତରିକିରି ଗଲୁ ଯେନ୍ଟା କି। ଦେଖୁନ୍, ଏଟା ପାର୍କିଂଟା, ବାଇକ୍ ଫାଇକ୍ ଥୁଉଛନ୍ ଏନ ଇସ୍କନ୍ ସାଇଡ୍‌ରେ ଏକା। ତାର୍ ପାଖେ ଏକା ଗୁଟେ V2 ବି ଅଛେ। ଦେଖୁନ୍, ଆଗକେ ଜାନବେ। ଆର୍ ଦେଖୁନ୍, ଏନ୍ତି ମୋର୍ ଭାଞ୍ଜି, ମୁଇଁ ଆଉ ନାନୀ ଯାଇଥିଲୁ। ଦେଖୁନ୍, ତାର୍ ଭିତରେ ଇଫାଲେ ଗୁଟେ ଅଛନ୍, ମାନେ କାହ୍ନାକେ ଇଟା ଫେର୍ ଦୁଲି ଦୁଲଉଛନ୍। ଆମେ ବି ଝୁଲାଲୁ ପଛ ଆଡ଼କେ ଯାଇକିରି। ଆଉ ଗୁଟେ ରସିଟେ ବାନ୍ଧି ଦେଇଛନ୍, ସିଆଡ଼େ ଝୁଲଉଛନ୍। ଏତେ ଗହଲି ଯେ ବାପରେ ବାପ, କହେବାର୍ କଥା ନାଇଁସି। ଏ ଆ, ପୁଣି କଟିଗଲା ବାଦଲ। ଏ ଆସେ, ଆସେ ଜଲଦି। କଟିଗଲା, କଟିଗଲା। ଦେଖୁନ୍, ତାପରେ ପଲେଇ ଆଇଲୁ ତାର୍ ପାଖର୍ ଯେନ୍ V2, dress ପତର୍ ଘିନବାର୍ ଥିଲା। ଡ୍ରେସ୍ ପତର୍ ଇଟା କାଣା କାଣା ଆନଲୁ, ଆପଣଙ୍କୁ ଆଉ କେତେବେଲେ ଭିଡ଼ିଓ କରିକି ଦେଖାମି। ଏଇଟା ଘିନି ଘୁନା କରି ପଲେଇ ଆଇଲୁ। ସବୁଆଡ଼େ ବୁଲାବୁଲି କରିଦେଇଛୁ। ତାପରେ ଦେଖୁନ୍, ଶିଖର ଚଣ୍ଡୀରେ ଆମର ଏଇଟା ଫଟୋ ଫଟୋ କେତେଟା କରିଥିଲୁ, ଏଇଟା ଦେଇ ଦଉଛେଁ ପଛେ ଟିକେ। ତାର୍ ଆର ଦିନ ହେଇଗଲା ରାକ୍ଷୀ ପୂର୍ଣ୍ଣି। ଦେଖୁନ୍, ତାର୍ ପିଇସି ପୁଅକେ, ଆମର୍ ବାବୁ ତ ନାଇଁ ଯାଇ, ତାର୍ ପିଇସିର୍ ପୁଅକେ ରାକ୍ଷୀ ବାନ୍ଧିଛେ ଏଇଟା। ସେ ବାନ୍ଧୁଛନ୍। ଦେଖୁନ୍, ମୁହଁଟା କେନ୍ତା କରିଛେ। କାଁ ବେଲେ ଆଉ ତାଙ୍କର୍ ସାଙ୍ଗ ଜଣେ ଆସିଥିଲେ ବେଲେ ସେ ଡରି ଯାଇଥିଲା, କାନେ କୁନା ପିନ୍ଧି ଦେଇଥିଲେ ବେଲେ ଡରିକିରି କାନ୍ଦି କୁନ୍ଦା କରି ସେ ବସିଥିଲା, ନାଇଁ ବାନ୍ଧେ ବୋଲୁଥିଲା। ତାହାକେ ବୁଝେଇ ବୁଝାକିରି ଫେର୍ ଆସିକିରି ବାନ୍ଧିଛେ ଏଇଟା। ଆଉ ଦେଖୁନ୍ ଏଇଟା।